ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଇଟା ଦେଖୁନ୍, ଇଟା ମର୍ଣ୍ଣିଂ 9 ବାଜିଗଲାନ, 9 ବାଜିଥିଲା କି ନାଇଁ ବାଜି ଯେ, ତ ଧ୍ୟାନ ନି। ତ ଇଟା ଦେଖୁନ୍, ଆମର୍ ଘରେ କାମ୍ ଚାଲୁଛେ। 8:30 ହେଇଥିବା, 9 ନି ହେଇଥାଇ, 8:30 ହେଇଥିବା। ତ ଇଟା ଦେଖୁନ୍, ଆମର୍ ଘରେ ସେ ସେଣ୍ଟ୍ରିଂ ବାନ୍ଧୁଛନ୍, ତ ସେଣ୍ଟ୍ରିଂ ଏଟା କେତେଟା ମିସ୍ତ୍ରୀ ଲାଗିଛନ୍, ଆପଣମାନେ ଦେଖିପାରୁଥିବେ। ଆଉ ଯେ ଆମର୍ ଘରର୍ ରୁମ୍ କେତେ ବଡ଼୍ ବଡ଼୍ ଦେଖୁନ୍, ଆଉ ଏନ୍ତା ଆମର୍ ଅସୁବିଧା ହଉଛେ ଯିବାର ଆସିବାର ଲାଗି। ହେଲେ ବି କାଏଁ କରବ, ଘର୍ କମ୍ପ୍ଲିଟ୍ ହେଲେ ଯାଇକିରି ଭଲ୍ ହେବା। କେନ୍ତା ଏନ୍ତା ବଲି ମାରି ଦେଇଛନ୍ ବୋଲେ ଏନ୍ତା ଯିବାର ଆସିବାର୍‌କେ ପଡୁଛେ। ଏଟା ଦେଖୁନ୍, ଆଜ୍ ମୌସମ୍ ବି କେତେ ସୁନ୍ଦର ଅଛି। ଆଉ ଇନେ ଦେଖିପାରୁଥିବେ, ମୁଇଁ ରନ୍ଧା ଘର୍ ଆସିଗଲି। ଏଟା ଆମର୍ ବନଉଛନ୍ ଆମର୍ ବର୍ଷାର୍ ବଡ଼ ମା। ଏଟା ଛେଲେ ପିଠା, ଆମେ ଛେଲେ ପିଠା କହେସୁଁ, ଆପଣମାନେ କାଏଁ କହେସନ୍ ଯେ ପତା ନି। ଆମର୍ ଭାଷାରେ ତ ଛେଲେ ପିଠା କହେସନ୍, କେନ୍ ଆଉ ସମ୍ବଲପୁରୀରେ ଚକେଲ୍ କହେସନ୍ କାଏଁ। ଆଉ କେନ୍ କେନ୍ କାଏଁ କହେସନ୍ ଇ ପିଠାକେ, ଆପଣମାନେ କମେଣ୍ଟ କରିବେ ଆଉ ଜନାବେ। ଆଉ ଇଟା ଦେଖୁନ୍, ଆଲୁ ଆଉ ଚନା ଆଉ ବାଇଗନ୍ ତୁନ୍ ମୁଇଁ ରାନ୍ଧିଛେଁ, କେତେ ମସ୍ତ ଦିଶୁଛେ ନା, ଟେଷ୍ଟ ଲାଗ୍‌ବା ଆଜ୍ ଖାଇକେ ଯେ। ଫେର୍ ଇନେ କା ମୁଇଁ ଆସିଗଲି ମାର୍କେଟ ସାଇକେଲ୍ ଥି ମୁଢ଼ି ନିନା ଆନିକା ଯେ। ତେ ବମ୍ପର୍ କେ ନି ଦେଇ କାଜେ ନି ପାରୁଛେଁ। କେନି ନେ ଢୁସେଇ ଦେଲେ ଗଲା। ମୁଇଁ ଟିକେ ଏଖନ୍ ଆଉଛେଁ ମାର୍କେଟ, ତ ଆପଣମାନଙ୍କୁ ମୁଇଁ ଦେଖାବି ମାର୍କେଟ। କାଏଁ ମୁଢ଼ି ନି ନା, ଝାଲମୁଢ଼ି ବନେଇ କାଜେ ତ ମୁଢ଼ି ସରିଯାଇଛେ। ନିନି ବାପା ତ ଠେକାନ ନି, କେତେବେଲେ ଆସବେ ଯେ ପତା ନି। ତ ସାଇକେଲରେ ବାହାରି ଯାଇଛେଁ, ଏଟା ଦେଖୁନ୍। ଆଉ ଗଲତି କରଲି, ଗଲତି ନି କରବ କହିକିରି ଆପଣମାନକେ କହେସିଁ, ଫେର୍ ମୁଇଁ ଏଖନ୍ ଗଲତି କଲି, ଆଉ ସାଇକେଲ ଚଲେଇ ଚଲେଇକିନା ବ୍ଲଗ୍ ବନଉଛେଁ। ଇ ସାଇକେଲ ଥି, ଏନ୍ତା ସାଇକେଲ ଥି ଡର୍ ନି ଲାଗ୍‌ସି, ସେ ବାଲା ସାଇକେଲ ଥି ନା ପୁରା ଏକା ଘାଏଁ ଏକା ଘାଏଁ ବ୍ରେକ୍ ଧରି ଦେସି କିନି, ଆଉ ସ୍ଲିପ୍ ମାରି ଦେସି, ତାର୍ ଲାଗି ହେଦିନ ପଡ଼ି ପଡ଼ିକିନା ବଚଲି। ତ ମାର୍କେଟ ପହଞ୍ଚି ଗଲି, ଆପଣମାନେ ଦେଖିବେ। ତ ଆପଣମାନେ ଦେଖିପାରୁଥିବେ, ମାର୍କେଟ ଆଦେ ଆସିଗଲି। ଏଖନ୍ ଗାଡ଼ି ଆଉ ବହୁତ ଏଦି IDCର ନା, ବୋଲେ ବହୁତ ଗାଡ଼ି ଗୁରା ଯିସି ଆଇସି, ତ ମୁଇଁ ମାନେ ବ୍ଲଗ୍‌କେ ବନ୍ଦ କରୁଛେଁ। ତାପରେ ଏନେ କା ମୁଢ଼ି ଦେଖୁନ୍, ଏଟା ଘିନି କାଜେ ଆଇଯାଇଛେଁ ମୁଢ଼ି। ଏଟା ମୁଢ଼ି ଦୁକାନ ପହଞ୍ଚି ଗଲେ, ଏଟା ମୁଢ଼ି ଭରିକିରି ଦଉଛେ ଟୁକେଲଟା, 2 କିଲୋ ନଉଛେ ଆଉ 60 ଟଙ୍କା କିଲୋ ଯେ ଆମକେ 55ରେ ଦେସନ୍। ମୁଢ଼ି ଆଉ ଚନା ଆନଲି ଖାଲି। ଫେର୍ ସାମାନ ନିକିରି ଆସିଲି ଆଉ କୁଦା କୁଦି ଖାଇକିନା ଏଟା ବାହାରି ଗଲି। ମହିଳା ସମାବେଶ ଲେଖା ଅଛି, ଆପଣମାନେ ଦେଖିପାରୁଥିବେ। ଆମର MLA ନେତା ଶ୍ରୀଯୁକ୍ତ ନବୀନ ପଟ୍ଟନାୟକ, ମହିଳା କିଷାନ ଆସୁଛନ୍, ତ ମହିଳା ଦିବସ ନେ ମନଉଛନ୍ ବୋଲେ ସବୁ ଗ୍ରୁପ୍ ବାଲା ମାନକେ ଡାକିଛନ୍। ଇନେ ନନି କେତେ ବଦମାସ ହଉଛେ ଦେଖୁନ୍ ଆପଣମାନେ। ଗୁଟେ ଏଟା ମୋର୍ ବହେନ୍ ବନେଇଦେଲା, ହାଏ କରୁଛନ୍, ଦେଖିପାରୁଥିବେ। ଇନେ ଆସିଗଲେନ, ଦେଖିପାରୁଥିବେ ଆପଣମାନେ। ଆଦେ ମଙ୍ଗଲା କିଷାନ, ମଙ୍ଗଲା କିଷାନ କହିଦେଉଛେଁ। କାଏଁ କି, ହଁ, ଚଲବା, କିଛି ନାଇଁ। ଗୁଟେ ଆଡ଼ୁ ଆମର୍ ରଜା ବି ଲାଗସନ୍, ଗୁଟେ ଆଡ଼ୁ ଗୁଟେ ନେତା ବି ହାନ୍ତେ ବେଲେ ଆଉ କାଁ କହିପାରବୁ। ବେଲେ ଇଟା ଦେଖୁନ୍, ଆଦେ ଆସିଗଲେ, ତାଙ୍କେ ପ୍ରସେସନ୍ ଲାଗିନ୍ କେତେ ମସ୍ତ ପୁରା ତିଆର୍ ହେଇକିରି ନାଚି ନାଚିକିରି ଆନଲେ ଯେ ଆମେ ଆଗଲା ସିଟ୍ ନି ମିଲବା କହିକିରି ଆମେ ଇନେ ପଲେଇ ଆସିଥିଲୁ ବସିକା ଯେ। ଇଟା ଦେଖୁନ୍ ଆସୁଛନ୍, ଆପଣମାନେ ଦେଖିପାରୁଥିବେ। ଆଉ ଭଲ୍ କିନା ମୁଇଁ ଭିଡିଓ ବନାବି ଆଉ ଦେଖାବି। ଆଉ ଇନେ କା ନିଜର୍ ନିଜର୍ ସିଟ୍ ଗ୍ରହଣ କରିନେଲେ ଆଉ ବସିନେଲେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ ଏଦେ। ଏତେ ଚିଲ୍ଲା ଗୁଗା ମାଝି ମନ ତ ଯେନି ଥିଲେ ଯେନ୍ତା ବି କିତ୍ଲା ଗୁଗା ହେସିନ, ଆପଣମାନେ ଜାନିଛନ୍, ଚୁପଚାପ ରହ କହିଲେ ବି ସେମାନେ ବୁଝସନ୍ ନି। ବେଲେ ମ୍ୟୁଟ୍ କରିଦେଲି ଆଉ ଆଜକେ ଆଉ ଭଏସ୍ ଓଭରଟା ଦେଇ ଦଉଛେଁ। ଆଉ ମାଇକ୍‌ରେ ଯେନ୍ କହୁଥିଲେ କିନି, ଯେନ୍ ମାଇକ୍‌ରେ ଫେର୍ ଭାଷଣ ମାରୁଥିଲେ ଯେ ହେଟା ଭି ନି ଶୁନଉଥିଲା, ଏତେ ରାମାଡ଼ କାଚର ହେଉଥିଲେ ଯେ ମାଇଝି ମାନଙ୍କର, ବାପରେ କଥା। ଚୁପ୍ ରହ, ଚୁପ୍ ରହ କହିଲେ ବି ସେମାନେ ବୁଝସନ୍ ନିହିଁ। ଆଉ ଖାଲି କେଚେରେବେ ଯେତେବେଲେ। ଏଟା ସେ ଦେଖୁନ୍, ହେଁ, ହେଦି ବୁଲି ଯାଇଛେ, ବୁଲି ଭାଗିଛେ ହେଦି। ଆଉ ଆମର୍ ବର୍ଷାକେ କାଁ କହେବ, ଏତେ ଖେଜଖେଜିଆ ଯେ ଖେଜଖେଜିଆ ହେସି ଯେ ଆଉ ତ କହନି। ମୁଇଁ ଥିଲେ ତ ବେଶୀ ହେସି, ତ ଏନେ ଦୁଲି ଝୁଲି କେ ଯେ ଆସିଗଲା, ତ ଏ ଛୁଆମାନକେ ମୁଇଁ କହୁଛେଁ, ଆମର୍ ନନୀକେ ହେଲେ ଟିକେ ଦୁଲି ଝୁଲେଇ ଦିଅ କହିକିନା କହୁଛେଁ ବେଲେ, ହଁ ଆଣ୍ଟି, ଆମେ ଝୁଲାମୁ କହିକିନା କହୁଛନ୍। ତ ଗୁଟେ ଛୁଆଟା ଏଟା ଉତରବା ଆଉ ନନୀକେ ପାଖରେ କିନି ଏଟା ଝୁଲାବେ। ସ୍କୁଲଟା ଦେଖୁନ୍, ଏଟା ସେ ବାଙ୍ଗଲା କହେସନ୍। ଆମର୍ ଏନେ ଚର୍ଚ୍ଚ, କାଲୁଙ୍ଗା ଚର୍ଚ୍ଚ, ଏନେ ଗୁଟେ ଜାଗୃତି ଅଛେ, ସେନେ ସେ ଜାଗୃତି ଗୁଟେ, ଜାଗୃତି କି ନବଜାଗୃତି ଗୁଟେ ହଲ୍ ଅଛେ, ସେନେ ମିଟିଂଟା ଆୟୋଜନ କରାଯାଇଥିଲା। ତ ଏନେ ଆଉ ଏଟା ଢୁକନୁ, ସେ ଦୁଲି ଖେଲୁଛେନ। ଆଉ ଏନେ ଗୀତ୍ ଗାଉଛନ୍ ଆଦେ ମ୍ୟାଡମ୍, ଦେଖୁଥିବେ ଏଟା ଗୁଟେ। ହେଲେ ତ ସେ ତାଙ୍କର୍ ଗୀତ୍ଟା ବି ନି ଶୁନଉଥିଲା, ଏତେ ଚିଲ୍ଲଉଥିଲେ ଯେ। ଆଉ ଏନେ ସେ ନାଚି କାଜି ବି ଆସି ଯାଇଛନ୍, ଏନେ ନାଚିବେ ଏଖେନ୍। ଆପଣମାନକେ ମୁଇଁ ଦେଖାବି ଯେ କେନ୍ତା ଗୀତ୍ ଲାଗ୍ବାଟା ବେଶୀ ଶୁନାବା, ଦେଖୁନ୍। ଏ, କେତେ ଘେ ବାହାରୁଛ କି? ତୁଇ ବସ, ତୁ, ଏ, ବାହାରୁଛୁ, ବାହାର। ଏ, ଢୁଙ୍କି ଦେବି।